ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ପ୍ଲେନ୍ କେକ୍‌ର ରେସିପି। ଆଶା କରବି ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆପଣମାନେ ଇ ପ୍ଲେନ୍ କେକ୍‌କେ ଇଭିନିଂ ସମୟରେ ଚା ସାଙ୍ଗେ ବି ଏନ୍ଜୟ କରିପାରବେ, ଛୁଆମାନଙ୍କର ଟିଫିନ୍ ବକ୍ସରେ ବି ଆପଣମାନେ ଦେଇପାରବେ। ଆଉ ଆଜିର ଇ ପ୍ଲେନ୍ କେକ୍‌ର ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ଆଏଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ପ୍ଲେନ୍ କେକ୍ ବନାବାର ପ୍ରୋସେସ୍‌କେ ଆରମ୍ଭ କର୍ମା। ତ ଇନେ ମୁଇଁ ବ୍ଲେଣ୍ଡର ଜାର୍ ନେଇଯାଇଛେଁ, ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଠଟା ଅଣ୍ଡାକେ ମୁଇଁ ଫଟେଇକି ନେଇଯାଇଛେଁ, ଦେଖିପାରୁଥିବେ ଇନେ। ତ ଚାଲୁନ୍, ଏବେ ଆମେ ଇ ସବୁ ଅଣ୍ଡାକେ ବ୍ଲେଣ୍ଡର ଜାର୍‌ରେ ଆଡ଼୍ କରିଦେମା। ତ ସବୁ ଅଣ୍ଡାକେ ଇନେ ମୁଇଁ ଆଡ଼୍ କରିଦେଇଛେଁ ବ୍ଲେଣ୍ଡର ଜାର୍‌ରେ। ତାରପରେ ଇନେ ଆମେ ଦେଇଦେମା ଚିନି, ମୁଇଁ ଆଡ଼୍ କରିଦଉଛେଁ 1 କପ୍ ଭର୍ତ୍ତି କରିକି, ବଡ଼ କପ୍‌ରେ 1 କପ୍ ଆଉ ହାଫ୍ କପ୍ ମୁଇଁ ଇନେ ଚିନି ଆଡ଼୍ କରିଦଉଛେଁ। ଆପଣମାନେ ଆପଣଙ୍କୁ କେତେ ମିଠା ଦରକାର, ସେ ହିସାବରେ ଆପଣମାନେ ଚିନି ଆଡ଼୍ କରିପାରବେ। ଇନେ ମୁଇଁ ରେଗୁଲାର ଚିନି ୟୁଜ୍ କରୁଛେଁ, ଆପଣମାନେ ପାଉଡର ସୁଗର ବି ୟୁଜ୍ କରିପାରବେ। ଚିନି ଦେଇ ସାରଲା ପରେ ସେଇ ସେମ୍ କପ୍‌ରେ ମୁଇଁ ଭର୍ତ୍ତି କରିକି 1 କପ୍ ଆଉ ହାଫ୍ କପ୍ ମୁଇଁ ଇନେ ରିଫାଇନ୍ ତେଲ ଆଡ଼୍ କରିଦଉଛେଁ। ମନେ ରଖିବେ, ଯେନ୍ କପ୍‌ରେ ମୁଇଁ ଚିନି ନେଇଥିଲି, ସେଇ ସେମ୍ କପ୍‌ରେ 1 କପ୍ ଆଉ ହାଫ୍ କପ୍ ମୁଇଁ ତେଲ ଆଡ଼୍ କରିଦଉଛେଁ। ତେଲ ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ, ହାଫ୍ କପ୍ ଦେଇ ଦଉଛେଁ ମିଲ୍କ, ଆଉ ନର୍ମାଲ ଇନେ ମିଲ୍କ ୟୁଜ୍ କରବେ ଆପଣମାନେ। ନର୍ମାଲ ମିଲ୍କ ମୁଇଁ ହାଫ୍ କପ୍ ଆଡ଼୍ କରିଦଉଛେଁ। ମିଲ୍କ ଦେଇ ସାରଲା ପରେ ଇନେ ମୁଇଁ ଛୋଟ ଚାମଚରେ 1 ଚାମଚ ଦେଇ ଦଉଛେଁ ଭ୍ୟାନିଲା ଏସେନ୍ସ। ତାରପରେ ଇନେ ଲାଷ୍ଟରେ ମୁଇଁ ଦେଇ ଦଉଛେଁ, ମିଠାକେ ଟିକେ ବାଲାନ୍ସ ରଖବାର ଲାଗି ନୁନ୍ ଦେଇ ଦଉଛେଁ 1/4 ଟି ସ୍ପୁନ୍। ନୁନ୍ ଦେଇ ସାରଲା ପରେ ଆମେ ବ୍ଲେଣ୍ଡର ଜାର୍‌ର କଭର ଦେଇକି ପୁରା ସ୍ମୁଥ୍ ଆମେ ବ୍ୟାଟର ରେଡି କରିଦେମା। ସବୁ ଜିନିଷକେ ବହୁତ ଭଲ ଭାବରେ ମୁଇଁ ବ୍ଲେଣ୍ଡ କରିଦେଇଥିଲି, ପୁରା ପ୍ଲେନ୍ କରିକି, ଦେଖିପାରୁଥିବେ, ଆଉ ପୁରା ସ୍ମୁଥ୍ ବ୍ୟାଟର ରେଡି ହେଇଯାଇଛି। ଆଉ ଏନ୍ତା ଗୁଟେ ବଡ଼ ସାଇଜ୍‌ର କଣ୍ଟେନରରେ ମୁଇଁ ସବୁ ବ୍ୟାଟରକେ ବ୍ଲେଣ୍ଡର ଜାର୍‌ରୁ ଟ୍ରାନ୍ସଫର କରିଦେଇଛେଁ। ତ ଚାଲୁନ୍, ଏବେ ଆମେ ଇନେ ଗୁଟେ ଚାଲୁନି ନେଇଯିମା ଆଉ ଶୁଖା ଜିନିଷ ସବୁ, ଡ୍ରାଏ ଇନଗ୍ରିଡ଼ିଏଣ୍ଟସ୍ ସବୁ ଆମେ ଆଡ଼୍ କରିଦେମା। ତ ଡ୍ରାଏ ଇନଗ୍ରିଡ଼ିଏଣ୍ଟସ୍‌ରେ ଫାର୍ଷ୍ଟ ମୁଇଁ ଇନେ ଆଡ଼୍ କରିଦଉଛେଁ ମଇଦା। ମଇଦା ମୁଇଁ ପାଖାପାଖି ବଡ଼ କପ୍‌ରେ 3 କପ୍ ଆଡ଼୍ କରିଦଉଛେଁ। ମଇଦା ଦେଇ ସାରଲା ପରେ ଇନେ ମୁଇଁ ବେକିଂ ପାଉଡର ଦେଇ ଦଉଛେଁ ଛୋଟ ଚାମଚରେ 1 ଚାମଚ। ଛୋଟ ଚାମଚରେ 1 ଚାମଚ ବେକିଂ ପାଉଡର ଆଡ଼୍ କରି ସାରଲା ପରେ ଆଉ 1 ଚାମଚ ମୁଇଁ ବେକିଂ ପାଉଡର ଦେଇ ଦଉଛେଁ। ଟୋଟାଲ ଇନେ ଛୋଟ ଚାମଚରେ 2 ଚାମଚ ମୁଇଁ ବେକିଂ ପାଉଡର ଦେଇଦେଲି। ତାର ସାଙ୍ଗେ ଇନେ ଦେଇ ଦଉଛେଁ ସେ ଛୋଟ ଚାମଚରେ 1/4 ଟି ସ୍ପୁନ୍‌ରୁ ଟିକେ କମ୍, 2ରୁ 3 ପିଞ୍ଚ ପାଖାପାଖି ମୁଇଁ ଇନେ ବେକିଂ ସୋଡ଼ା ଦେଇ ଦଉଛେଁ, ଖାଇବାର ସୋଡ଼ା। ବେକିଂ ସୋଡ଼ା ଦେଇ ସାରଲା ପରେ ଆମେ ସବୁ ଜିନିଷକେ ଭଲ୍ କରି ଚଲେଇଦେମା। ତ ଦେଖିପାରୁଥିବେ, ମୁଇଁ ସବୁ ଜିନିଷକେ ଭଲ୍ କରି ଚଲେଇ ଦେଇଛେଁ। ଏବେ ଆମେ ସବୁ ଜିନିଷକେ ଭଲ୍ କରି ମିଶେଇ ଦେମା। ତ ଇନେ ମୁଇଁ ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ସବୁ ଜିନିଷକେ ବହୁତ ଭଲ୍ କରି ମିଶେଇ ଦଉଛେଁ। 10ରୁ 15 ମିନିଟ୍ ପାଖାପାଖି ଆମେ ଭଲ୍ କରି ମିଶେଇ ଦେମା ସବୁ ଜିନିଷକେ। ତ ଇନେ ଦେଖେଇ ଦଉଛେଁ ଆପଣମାନକେ, 15 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ହି ବଢ଼ିଆ ସ୍ମୁଥ୍ ବେଟର ରେଡି ହେଇଯାଇଛେ। କେକ୍ ବେଟର ତ ରେଡି ହେଇଯାଇଛେ, ଏବେ ଆମେ କଣ୍ଟେନରକେ ସାଇଡ୍ କରିକି ରଖିଦେମା। ଇ ସାଇଡ୍ ମୁଇଁ ଆପଣମାନକେ ଦେଖେଇ ଦଉଛେଁ, କେକ୍ ଟିନ୍‌କେ ବି ମୁଇଁ ଆଗରୁ ରେଡି କରିକି ରଖିଦେଇଥିଲି। ଆପଣମାନେ ଅଏଲ୍ ଭଲ୍ ଭାବରେ ଗ୍ରୀସ୍ କରିଦେବେ। ଗ୍ରୀସ୍ କରିଦେଇ ସାରଲା ପରେ ଆପଣମାନେ ବଟର ପେପର ବି ସେଟ୍ କରିକି ରଖିଦେବେ, ଆଉ ନହେଲେ ଆପଣମାନେ ପ୍ଲେନ୍ ପେପର ବି ୟୁଜ୍ କରିପାରବେ। ତ କେକ୍ ଟିନ୍ ବି ପୁରାପୁରି ଭଲ୍ କରି ରେଡି ହେଇଯାଇଛେ, ପୁରାପୁରି ସେଟ୍ ହେଇଯାଇଛେ। ତ ଚାଲୁନ୍, ଏବେ ଆମେ କେକ୍ ବେଟରକେ ଟ୍ରାନ୍ସଫର କରିଦେମା। ବ୍ୟାଚ୍ ବ୍ୟାଚ୍ କରିକି ଆପଣମାନେ ଏନ୍ତା କେକ୍ ଟିନ୍‌ରେ ଟ୍ରାନ୍ସଫର କରିଦେବେ। ଯେତ୍କି ଆପଣମାନକୁ ଦରକାର ବେଟର କେକ୍ ଟିନ୍‌ରେ, ସେତ୍କି ଆପଣମାନେ ବେଟର ୟୁଜ୍ କରିବେ। ତ ଦେଖିପାରୁଥିବେ, ଇନେ ଅଧା ବେଟର ମୁଇଁ ଆଡ଼୍ କରିଦେଇଛେ ଆଉ ଅଧାଟା ମୁଇଁ ରଖିଦଉଛେ କଭର କରିକି। ତ ଚାଲୁନ୍, କେକ୍ ଟିନ୍‌କେ ଆମେ ଭଲ୍ କରି ସେଟ୍ କରିଦେମା। ଟିକେ ଏନ୍ତା ଦୁଇରୁ ତିନି ଥର ଆମେ ହାଲକାରେ ଟ୍ୟାପ୍ କରିଦେମା। ଟ୍ୟାପ୍ କରି ସାରଲା ପରେ ଆମେ ବେକ୍ କରିଦେମା। ଆପଣମାନେ ଯଦି ଓଭେନରେ ବେକ୍ କରୁଛନ୍ କେକ୍, ତାହେଲେ ଟେମ୍ପରେଚରକେ 180 ଡିଗ୍ରୀ ସେଣ୍ଟିଗ୍ରେଡ଼ରେ ସେଟ୍ କରିଦେବେ ଆଉ ଟାଇମିଂକେ ଆପଣମାନେ 35ରୁ 40 ମିନିଟ୍ସ ତକ୍ ସେଟ୍ କରିଦେବେ। ତ ଚାଲୁନ୍, ମୁଇଁ କେକ୍‌କେ ବେକ୍ କରିକି ନେଇକି ଆସୁଛେଁ। ଆଉ ଇନେ ମୁଇଁ ଆପଣମାନକେ କେକ୍‌କେ ବେକ୍ କରି ସାରଲା ପରେ ଦେଖେଇ ଦଉଛେଁ। 45 ମିନିଟ୍ସ ତକ୍ ମୁଇଁ କେକ୍‌କେ ବେକ୍ ହେବାର୍ ଲାଗି ଛାଡ଼ି ଦେଇଥିଲି ଆଉ ବହୁତ ହି ବଢ଼ିଆ ସ୍ପଞ୍ଜି ଆଉ ସଫ୍ଟ କେକ୍ ରେଡି ହେଇଯାଇଛେ। ତ ଚାଲୁନ୍, ମୁଇଁ ଆପଣମାନକେ କାଟିକି ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ବହୁତ କମ୍ ସମୟରେ ବହୁତ ହି ସୁଆଦିଆ, ସ୍ପଞ୍ଜି ଆଉ ସଫ୍ଟ କେକ୍ ରେଡି ହେଇଯାଇଛେ। ଆପଣମାନେ ବି ଏନ୍ତା ପ୍ଲେନ୍ କେକ୍ ରେଡି କରିକି ଚା ସାଙ୍ଗେ ଏନ୍ଜୟ କରିପାରବେ, ଛୁଆମାନଙ୍କର ଟିଫିନ୍ ବକ୍ସରେ ବି ଆପଣମାନେ ଦେଇପାରବେ। ଆଶା କରବି ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଇଥିଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ଆପଣମାନେ ବି ଫଟାଫଟ ଏ ପ୍ଲେନ୍ କେକ୍ର ରେସିପି ଟ୍ରାଏ କରୁନ୍, ଏନ୍ଜୟ କରୁନ୍। ତ ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.